ଏନ୍ତା କାଣା ହେଲା ଯେ ମତେ ପଞ୍ଚାୟତକେ ଯିବାକେ ପଡଲା। ତ ହେଲୋ ଗାଇସ୍, ଦେଖି ପାରୁଥିବ ମୋର୍ ସାଙ୍ଗ ଅଛେ ମୋହିତ, ଦେଖି ପାରୁଥିବ ଏଇଟା ଆମର୍ ଘର ଖପର ସବୁ ଉଲା ହଉଛେ ଗାଇସ୍, ଦେଖି ପାରୁଥିବ। ଆରୁ ଇଆଡ଼େ ଖପର ରଖୁଛେଁ ଏଇଟା ମୁଇଁ, ଦେଖି ପାରୁଥିବ। ଆମର୍ ଘରର ହାଲତ ଦେଖି ପାରୁଥିବ ଗାଇସ୍, ସବୁ ଯେତେ ଥିଲା ଖପର ସବୁ ଉହ୍ଲେଇ ସାରନୁ ନା। ଫାଇନାଲି ଗାଇସ୍, ମତେ କଲ୍ ଆସଲା, ରାହୁଲର ଆଜି ପୋଲିଓ ଖାଇବାର ଡେଟ୍ ଅଛେ, ତ ଚାଲ ମାଣିକରା ଯିମା। ଦେଖି ପାରୁଥିବ ଗାଇସ୍, ମାଣିକରା ଯିବାର ଲାଗି ରେଡି ଫେଡି କରି ବାହାରି ସାରନୁ ନା। ତ ଚାଲ ଗାଇସ୍, ଦେଖି ପାରୁଥିବ ଏବେ ଇଆଡ଼େ ମୋର୍ ରାଜଦୂତ ଅଛେ, ଦେଖି ପାରୁଥିବ ଏଇଟା। ଫାଇନାଲି ଗାଇସ୍, ଦେଖି ପାରୁଥିବ ସେଣ୍ଟରକେ ପହଞ୍ଚି ଯାଇଛୁଁ। ଏଟା ଦେଖି ପାରୁଥିବ ସେଣ୍ଟରର ନଜାରା, ଏଟା ବାହାରଟା ଗାଡ଼ି ଘୋଡ଼ା ଅଛେ, ମାଣିକରା ପଞ୍ଚାୟତ ଏଟା ଦେଖି ପାରୁଥିବ ଗାଇସ୍। ଫାଇନାଲି ଗାଇସ୍, ସେଣ୍ଟର କାମ ସରେଇ କରି ଆମେ ଘରକେ ଯାଉଛେଁ, ଚାଲ ଦେଖଉଛେଁ। ସେଣ୍ଟରନୁ ଫିରଲା ପରେ ଦେଖି ପାରୁଥିବ ଗାଇସ୍, ଇଟା କାମ ଅଧା ଭାଗ ସରି ଯାଇଛେ ଘରରଟା। ଦେଖି ପାରୁଥିବ ଗାଇସ୍, ଇଟା ମୁଇଁ ମସଲା ମିଲଉଛେଁ, ଦେଖି ପାରୁଥିବ। ଦେଖି ପାରୁଥିବ ଗାଇସ୍, ଇନେ ମୋର୍ ବା, ମୋର୍ କାକା, ମୋର୍ ଦା ବି କାମ କରୁଛନ୍। ଇଆଡ଼େ ଦେଖି ପାରୁଥିବ ଗାଇସ୍, ମୁଇଁ ଇଟା କଡ଼େଇ ଧରିଛେଁ, ମସଲା ଆନି ଯାଉଛେଁ, ଦେଖି ପାରୁଥିବ। ଏଇଟା ମୋର୍ ପଛକେ ମୋର୍ କୁନ୍ଦୁ ମୋର୍ ଭାଇ ଅଛେ। ଦେଖି ପାରୁଥିବ ଗାଇସ୍, ମିସ୍ତ୍ରୀ କାକାକେ କାମ କେନ୍ତା କରୁଛେ ଯେ ଦେଖି ପାରୁଛ। ଫାଇନାଲି ଗାଇସ୍, ଦେଖି ପାରୁଥିବ ଏଇଟା ଆମର୍ ଘରେ ଆଡବେଷ୍ଟର ଲାଗବାର ଆରମ୍ଭ ହେଇଯାଇଛେ। ଆଡବେଷ୍ଟର କେନ୍ତା ବସା ହେଇଛେ ଯେ ଗାଇସ୍, କମେଣ୍ଟନେ କହବ ଗାଇସ୍। ଫାଇନାଲି ଗାଇସ୍, ଯେନ୍ ଯେନ୍ ଭାଇ ମାନକେ ମୋର୍ ଭିଡିଓ ଭଲ୍ ଲାଗ୍ସି, ସେ ସେ ଭାଇ ମାନେ କମେଣ୍ଟନେ ପିନ୍ କରବେ, ଲାଇକ୍ ଗୁଟେ କରବେ, ଫଲୋ ଗୁଟେ କରବେ, ସେୟାରଟେ କରବେ। ତ ଫାଇନାଲି ଗାଇସ୍, ଦେଖି ପାରୁଥିବ ଆମର୍ ଆଡବେଷ୍ଟର ଲାଗବାର ସବୁ ସରି ଯାଇଛେ ଗାଇସ୍। ବାରଣ୍ଡାତି ଦୁଇଟା ଫ୍ୟାନ୍ ଲଗାବାର ଅଛେ ଗାଇସ୍, ଦେଖି ପାରୁଥିବ ଉପରର ନଜାରା ବି ଠିକ୍ ଅଛେ ଗାଇସ୍।